ଏଭ୍ରିୱାନ୍, ମୁଇଁ ଭୀଷ୍ମ, ଆପଣଙ୍କୁ ମୋର୍ ଭୀଷ୍ମ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ମୋର୍ ଗୁଟେ ନୂଆ ପୁରାପୁରି ଫ୍ରେଶ୍ ଭିଡ଼ିଓକେ ସ୍ୱାଗତ ଜଣାଉଛେଁ। ତ ଭିଉଅର୍ସ, କେନ୍ତା ଅଛନ୍ ଆପଣମାନେ? ଆଶା କରିବି ଆପଣମାନେ ସମସ୍ତେ ଭଗବାନଙ୍କର କୃପାରୁ ଭଲରେ ଥିବେ। ଆଉ ଭିଉଅର୍ସ, ମୁଇଁ ଆଜକା ସମ୍ବଲପୁର ଆସିଛେଁ, ସମ୍ବଲପୁରକେ ଯାଉଛେଁ, ବାଟେ ଅଛେଁ, ବାଟେ ଗୁଟେ ଅଟକିଛେଁ ଗୁଟେ ଜାଗାନେ, ଆପଣଙ୍କୁ ଗୁଟେ ବହୁତ ବଢ଼ିଆ ଭ୍ୟୁ ଦେଖାବି କହିକିରି। ତ ଭିଉଅର୍ସ, ଆଜକା ମୁଇଁ ସମ୍ବଲପୁର ଆପଣଙ୍କୁ ଯାହା ପାରବି ଭ୍ୟୁ ଦେଖାବି। କାମ ତ ବହୁତ ଅଛେ, ଆପଣଙ୍କୁ କାଣା କାଣା ଦେଖେଇ ପାରବି ସେଟା ତ ମୁଇଁ କହି ନି ପାରେ, କିନ୍ତୁ ଯାହା ବି ରାସ୍ତାରେ ପଡ଼ୁଛେ ଟିକେ ଟିକେ ସମୟ ବାହାର କରିକି ଆପଣଙ୍କୁ ଭ୍ୟୁ ଦେଖାବି। ତ ମୁଇଁ ଏଖେନ୍ କେନ୍ ଜାଗାନେ ଅଛେଁ ଆପଣଙ୍କୁ ସେଟା ଦେଖଉଛେଁ, ଆପଣମାନେ ଦେଖୁନ୍ କେନ୍ ଜାଗାନେ ଅଛେଁ ଯେ ମୁଇଁ ଏଖେନ୍। ତ ଭିଉଅର୍ସ, ଆପଣମାନେ ଦେଖିପାରୁଥିବେ ମୋର୍ ପଛଆଡ଼େ ମହାନଦୀ ଦିଶୁଛେ। ଆଉ ମହାନଦୀର ୱାଟର ବଡି କେତେ ହ୍ୟୁଜ୍ ଆଏ, କେତେ ବଡ଼ ଆଏ, ଆପଣମାନେ ତ ସମସ୍ତେ ଜାଣିଛନ୍। ତ ଆପଣମାନଙ୍କୁ ଏଖେନ୍ ମହାନଦୀର ଟିକେ ପାଏନ୍ ଦେଖାବି, ବର୍ଷା ପାଏନ୍ ନେଇକରା କେନ୍ତା ଭରିଛେ ମହାନଦୀରେ, ସେଟା ଆପଣଙ୍କୁ ଦେଖାବି। ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ଯଦି ଚ୍ୟାନେଲ୍ରେ କେହି ନୂଆ ଆଜି ଅଛନ୍ ବେଲେ ଆପଣଙ୍କୁ ରିକ୍ୱେଷ୍ଟ କରିବି, ଆପଣମାନେ ଦୟାକରି ଭିଡ଼ିଓକେ ଲାଇକ୍ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଚାଲନ୍ତୁ ଭିଉଅର୍ସ, ମୁଇଁ ଆପଣଙ୍କୁ ଏଖେନ୍ ଦେଖାଉଛେଁ ମହାନଦୀର ପାଏନ୍ କେନ୍ତା ହେଇଛେ ଯେ। ତ ଭିଉଅର୍ସ, ଦେଖନ୍ତୁ ଆପଣମାନେ, ମହାନଦୀ ଥି କେତେ ପାଏନ୍ ଭରିଛେ ଯେ। ବର୍ଷା ତ ବେଶୀ ନାଇଁ ହେଇ, ତ ବେଶୀ ପାଏନ୍ ବି ନାଇନ, କିନ୍ତୁ ଯାହା ବି ଅଛେ ବହୁତ ବଢ଼ିଆ ଦିଶୁଛେ ପାଏନ୍ଟା। ପାଏନ୍ର ଭ୍ୟୁ ଦେଖୁନ୍, କେତେ ସୁନ୍ଦର ପାଏନ୍ ଦିଶୁଛେ। ତ ଭିଉଅର୍ସ, ଦେଖୁନ୍, ଇଟା ଶାସନ କେନାଲ। ଆପଣଙ୍କୁ ଶାସନ କେନାଲ ଟିକେ ଦେଖଉଛେଁ, ଦେଖୁନ୍ କେନ୍ ଆଡ଼େ ଶାସନ କେନାଲ ବାହାରିଛେ ଯେ। ଇଆଡ଼େ ମହାନଦୀ ଅଛେ, ଆଉ ଇଆଡ଼େ ଶାସନ କେନାଲ ବାହାରିଛେ, ଇଆଡ଼େ ଦେଖୁନ୍। ତ ଭିଉଅର୍ସ, ଆପଣମାନଙ୍କୁ ମୁଇଁ ମହାନଦୀର ଭ୍ୟୁ ଟିକେ ଦେଖାଲି, ଶାସନ କେନାଲ ବି ଦେଖାଲି। ତ ଟାଇମ୍ ହେଇଗଲାନ, ଏଖେନ୍ ସମ୍ବଲପୁର ଆଡ଼େ ଯିବି। ତ ଚାଲୁନ୍, ଏଖେନ୍ ସମ୍ବଲପୁର ଆପଣଙ୍କୁ କିଛି ଭ୍ୟୁ ଦେଖାଉଛେଁ, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ଭିଉଅର୍ସ, ମୁଇଁ ଇଟା ସମ୍ବଲପୁର ଟାଉନ୍ ଭିତରେ ଆସିଗଲି। ଆଉ ଆପଣଙ୍କୁ ଯେନ୍ଟା ଦେଖେଇଥିଲି ସେ ଜାଗା ବଲପସପୁର ଥିଲା, ଇଟା ମୁଇଁ ସମ୍ବଲପୁର ଟାଉନ୍ ଭିତରେ ଆସିଲିନ। ଆଉ ଇନେ ବି ଆପଣଙ୍କୁ ମହାନଦୀର ଭ୍ୟୁ ଟିକେ ଦେଖାବି, କିନ୍ତୁ ସେନେ ମଇଲା ପାଏନ୍ ଦିଶୁଥିଲା, ଆଉ ଇନେ ପୁରା ସଫା ପାଏନ୍ ଅଛେ। ଆପଣମାନେ ଦେଖୁନ୍। ଆଉ ଇଟା ମୋର୍ ବହେନ୍ ସାଙ୍ଗେ ଇ ପାଖେ ଆସିଛୁଁ ଆମେ। ମୋର୍ ବହେନ୍ ଟିକେ ଭିଡ଼ିଓ ସୁଟ୍ କରୁଛେ, ତ ମୁଇଁ ଆଗକେ ଟିକେ ଯାଉଛେଁ। ଆଉ ମୁଇଁ ଏନ୍ତା ନେଚୁରାଲ୍ ଜାଗା ଦେଖଲେ ମତେ ବହୁତ ଖୁସି ଲାଗ୍ସି, ସେଥିର୍ଲାଗି ମୁଇଁ ଆଗା ହେଇଗଲି ପହେଲା। ତାପରେ ଭିଡ଼ିଓ ସୁଟ୍ କରୁଥିଲା ମୋର୍ ବହେନ୍। ତ ଆପଣଙ୍କୁ ଦେଖଉଛେଁ, ଆସୁନ୍, ମହାନଦୀର ପୁରା ସଫା ପାଏନ୍ କେନ୍ତା ଅଛେ, କେତେ ବଢ଼ିଆ ପାଏନ୍ ଅଛେ ଯେ ଦେଖବେ ଆପଣମାନେ। ଆଉ ଭିଉଅର୍ସ, ମୁଇଁ ଏତେ ସଫା ପାଏନ୍ ଦେଖିକରା ରହି ନି ପାରଲି, ତ ତଲେ ଟିକେ ଉତରେଁ କହେଲି, ପାଏନ୍କେ ପୁରା ପାଖୁ ଦେଖିବି ଭାବିକରି। ତ ଆପଣଙ୍କୁ ବି ଦେଖାଉଛେଁ, ଆପଣମାନେ ବି ଦେଖୁନ୍ କେତେ ସୁନ୍ଦର ମହାନଦୀର ପାଏନ୍, କେତେ ସଫା ଦିଶୁଛେ। ବର୍ଷା ତ ଜହ ନାଇଁ ହେଇ, କମ୍ ନ ପାଏନ୍ ଅଛେ, କିନ୍ତୁ ବହୁତ ଭଲ୍ ଲାଗଲା ଏନ୍ତା ଜାଗା ଆସିକରା। ସହରନୁ ଟିକେ ଯାଇକରି ଏନ୍ତା ପ୍ରାକୃତିକ ସୌନ୍ଦର୍ଯ୍ୟ ଦେଖବାର୍ ଲାଗି ମତେ ବହୁତ ଭଲ୍ ଲାଗ୍ସି। ତ ଆପଣମାନେ ବି ଦେଖୁନ୍, ଉପଭୋଗ କରୁନ୍। ତ ଭିଉଅର୍ସ, ମହାନଦୀ ଦେଖିକରା ତ ମନ୍ ଭରିଗଲା, ଏଖେନ୍ ପେଟ୍ ଟିକେ ଭରାମା। ଆଉ ପେଟ୍ ଭରାବାର୍ ଲାଗି ଇ ନଦୀ ପାଖେ ନ ଗୁଟେ ଜାଗା ଅଛେ, ବାଇଲବନ୍ଧା କହେସନ୍, ସେନେ ବହୁତ ଫେମସ୍ ଗୁଟେ ଚାଟ୍ ଅଛେ। ମୋର୍ ବହେନ୍ କହୁଥିଲା, ମୋର୍ ବହେନ୍ ସମ୍ବଲପୁର ନେ ରହେସି ତ ସେ ସବୁ ଜାନିଛେ ସମ୍ବଲପୁରର କେନ୍ ଜାଗାନେ କାଣା ଫେମସ୍ ଅଛେ। ତ ଇନର୍ ଚାଟ୍ ବହୁତ ଭଲ୍ ଲାଗ୍ସି କହୁଥିଲା, ତ କେତେ ଭଲ୍ ଲାଗ୍ସି ସେଟା ତ ଆମେ ମାନେ ଟେଷ୍ଟ କରଲେ ଜାନମା। ତ ଆପଣଙ୍କୁ ବି ଦେଖଉଛେଁ, ଦେଖୁନ୍ ଇ ଜାଗାର ଚାଟ୍ କେନ୍ତା ଲାଗ୍ସି ଯେ ବାଇଲବନ୍ଧାର। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଭିଉଅର୍ସ, ଆପଣମାନେ ଦେଖିପାରୁଥିବେ। ସାଇଡ୍ ରେଡି ହେଇଗଲା। ଆଉ ବହୁତ ବଢ଼ିଆ ତ ଦିଶୁଛେ, ଯେନ୍ତା ଦିଶୁଛେ ହେନ୍ତା ଭଲ୍ ଲାଗ୍‌ବା ଲେଖେ ଲାଗୁଛେ। ତ ଆଉ ଦେରି କାଇଁ କର୍ମା, ଚାଟ୍ ଖାଏମା ଏଖେନ୍। ଆଉ ଟେଷ୍ଟ କରଲି, ଖାଇଲି, ବହୁତ ଭଲ୍ ଲାଗଲା। ତ ଆପଣଙ୍କୁ ବି ଅନୁରୋଧ କରିବି, ଆପଣମାନେ ବି ସମ୍ବଲପୁର ଆଇଲେ ଏଇ ବାଲିବନ୍ଧାନେ ଯେନ୍ ଚାଟ୍ ମିଲୁଛେ, ଗୁପଚୁପ୍ ମିଲୁଛେ, ସେ ଜାଗାନେ ଆସବେ, ଆପଣମାନେ ବି ଚାଟ୍ ଥରେ ଟ୍ରାଏ କରବେ, ବହୁତ ଭଲ୍ ଲାଗଲା। ଆଉ ଭିଡ଼ିଓ କେନ୍ତା ଲାଗଲା ଆପଣମାନେ କମେଣ୍ଟ ବକ୍ସରେ ବତାବେ, ଭିଡ଼ିଓକେ ଲାଇକ୍ କରବେ, ଆଉ ଯେତେ ମାତ୍ରାରେ ପାରବେ ସେୟାର କରିଦେବେ ଭିଡ଼ିଓକେ। ତ ଏଇ ଭିଡ଼ିଓରେ ଏତ୍କି, ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ ଦେଖା ହେବା, ସେତେବେଲେ ଯାଏ ଗୁଡ୍ ବାଏ।